ସମସ୍ତଙ୍କୁ ଜୁହାର। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଆପଣମାନଙ୍କୁ ଅନେକ ଅନେକ ଶୁଭେଚ୍ଛା। ଆଉ ଭିଡ଼ିଓରେ ଆଗକେ ଯିବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ଆପଣମାନଙ୍କର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଦେଖୁନ୍, ଆମର୍ ଚାର୍ ଛକରୁ ଦଶପଲ୍ଲା ଭିତରେ ମୁଇଁ ଏଇଟା ଗୁଟେ ଜାଗାରେ ଅଛେଁ। NH 57ରେ ଆମେ ଯାଉଛୁଁ। ହଠାତ୍ ମୋର୍ ନଜର ପଡ଼ଲା, ଏଠାନେ ମାଟି କାମ ଜଷ୍ଟ ଆରମ୍ଭ ହେଇଛେ ଆମର୍ ଖୋର୍ଦ୍ଧା ରୋଡ଼ ବଲାଙ୍ଗୀର ରେଲୱେ ଲାଇନ୍ ପ୍ରୋଜେକ୍ଟର। ଆପଣମାନେ ସମସ୍ତେ ଜାଣିଥିବେ ଯେ ଇ ଭିତରେ ଆମର୍ ସୋନପୁରରୁ ଅପ୍ ଟୁ ପୁରୁଣା କଟକ ପାଖାପାଖି 82 କିଲୋମିଟରର କାମ ପୁରା 100% କମ୍ପ୍ଲିଟ୍ ହେଇଗଲାନ। ଆଉ ସମସ୍ତେ ୱେଟ୍ କରିଛନ୍ କେବେ ଆମର୍ ଇ ସୋନପୁରରୁ ପୁରୁଣା କଟକ ଭିତରେ ଟ୍ରେନ୍ ଚଲାଚଲ ଆରମ୍ଭ କରବା ବୋଲିକିରି। ତ ଇ ଭିତରେ ଆଜି ଆମେ ପହଞ୍ଚିଛୁଁ। ଏଇଟା ଗୁଟେ ଜାଗା ଦେଖୁନ୍, ଆମର୍ ଦଶପଲ୍ଲାକେ ପହଞ୍ଚିବାର ଆଗରୁ ଜଷ୍ଟ ଟିକେ ଆମର୍ ଟାକରା ବୋଲି ଗାଁଟେ ଅଛେ। ଆଉ ଏଇଟା ଟାକରା ପାଖେ ଦେଖୁନ୍, ଆମର୍ ରେଲୱେ କନଷ୍ଟ୍ରକ୍ସନ୍ କମ୍ପାନୀର ତାର୍ ଏଇଟା ଅଛେ କନଷ୍ଟ୍ରକ୍ସନ୍। ଆଉ କନଷ୍ଟ୍ରକ୍ସନ୍ ସାଇଟ୍ ଦେଖୁନ୍ ଉପରେ। ଆମେ ବର୍ତ୍ତମାନ ଏଇଟା ଚଢ଼ୁଛୁଁ ଉପରକେ ଆପଣଙ୍କୁ ଦେଖାବାର୍ ଲାଗି। ମାଟି କାମ ଜଷ୍ଟ ଏଠାନେ ଆରମ୍ଭ ହେଇଛେ। ଆଉ ସବୁଆଡ଼େ ଜଙ୍ଗଲ, ପାହାଡ଼, ପର୍ବତ ଥାକ୍ ଥାକ୍ ହେଇକିରି ଲାଗି ରହିଛେ। ସୁନ୍ଦର ସବୁଜିମା ଭିତରେ ଆମର ଖୋର୍ଦ୍ଧା ରୋଡ଼ ବଲାଙ୍ଗୀର ରେଲୱେ ଲାଇନ୍ ପ୍ରୋଜେକ୍ଟର ଟ୍ରାକ୍ ଯାଉଛେ। ଆଉ ଇ ଭିତରେ ଆମର୍ ମାନେ ପୁରୁଣା କଟକରୁ ଦଶପଲ୍ଲା ଯେନ୍ 70 କିଲୋମିଟର ପାଖାପାଖି ରହେଲା, ଇ 70 କିଲୋମିଟରର କାମ ଉପରେ, କାମ କମ୍ପ୍ଲିଟ୍ ହେବାର ଉପରେ ଟୋଟାଲ ମାନେ ପ୍ରୋଜେକ୍ଟଟା ଡିପେଣ୍ଡ କରୁଛେ, କେନ୍ ହିସାବେ ଚାଲବା, କେନ୍ ହିସାବେ କାଣା ହେବା। ଆଉ ଇ 70 କିଲୋମିଟର ଭିତରେ ଆପଣମାନେ ଜାଣିଛନ୍, ସାତଟା ଟନେଲ୍ ଅଛେ, ଆଉ ଦୁଇଟା ଭାଇଡକ୍ଟ ଅଛେ। ଆଉ ଯେନ୍ଠାନର୍ କାମ ମାନେ ବି ବହୁତ ତେଜ ରଫ୍ତାରେ ଚାଲିଛେ। ଦେଖୁନ୍, ଦୁଇ ସାଇଡ୍ ମୁଇଁ ଦେଖଉଛେଁ ଆପଣମାନଙ୍କୁ, ପୁରା ମାଟି ସମାନ କରା ହେଇ ସାରିଲାନ। ଆଉ ସାଇଡ୍ ସାଇଡ୍ ମାନକୁ ଆମର୍ NH 57ର ସାଇଡ୍‌ରେ ବି ବହୁତଟେ ଜାଗାରେ ସ୍ଲିପର ମାନେ ରଖା ହେଇଛେ। ଭିଡ଼ିଓ ଶେଷ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଧନ୍ୟବାଦ।